ଯାହା ବି ଭୁଲ ଭାଲ ଅଛି, ଏ ସବୁ ଅଗଷ୍ଟ 15 ପରେ ସର୍ଭେ ହେବ। ସର୍ଭେରେ ଯେଉଁମାନେ ଏଲିଜିବୁଲ୍ ହେବେ ଯିବ ଏବଂ ଯେଉଁମାନେ ଇନକ୍ୱାରିରେ ସଠିକ୍ ଆସିଲେ ସେମାନଙ୍କୁ ସୁଭଦ୍ରା ଏକାବେଳକେ ସବୁ କିସ୍ତିର ଯେତିକି ବାକି ଅଛି ମିଳିଯିବ। ଦେଖୁନ୍ ଆଜ୍ଞା, ଆପଣମାନେ ଶୁନଲେ, ଯେତେ ବି ସୁଭଦ୍ରା ଯୋଜନା ପାଉଛନ୍ ଆର୍ ଯାହାରଟା ବି ସୁଭଦ୍ରା ଯୋଜନା ମାନେ ନାଇଁ ଆସବାର୍, ସେ ଲୋକେ କାଣା କରବେ? ଅଗଷ୍ଟ 15, ଆଜି ଅଗଷ୍ଟ 15, ଅଗଷ୍ଟ 15 ସରଲା କିନି, ତାପରେ ସର୍ଭେ ଆରମ୍ଭ ହେବା ଆପଣଙ୍କରଟା ଆଜ୍ଞା, ବୁଝଲେ କିନି? ଯେନ୍ ମାନେ ଯାର୍ ଯାର୍ଟା ସୁଭଦ୍ରା ଯୋଜନା ନାଇଁ ପାଇବାର୍, ସେ ଲୋକର ସର୍ଭେ ଆରମ୍ଭ ହେବା। ଆର୍ ଆପଣମାନକେ ଅଙ୍ଗନବାଡ଼ି ଦିଦି ମାନେ ଆସିକରି ଚେକ୍ କରବେ ଘରକେ ଘର୍ କାର୍ଡଟା, କି ଅଧା ଲୋକଟା ଜିଇଁତ୍ ହେଇକରି ବି ମଲା ମରିଛନ୍ ବୋଲି ସେନେ ଅଭିଯୋଗ ଯାଇଛେ ସୁଭଦ୍ରା ଠାନ୍କେ। ଆର୍ ଆପଣମାନେ ସୁଭଦ୍ରା ଟଙ୍କା ନାଇଁ ପାଇବାର୍, କାଏଁ କାରଣରୁ ନାଇଁ ପାଇବାର୍ ଯେ ସେଟା ମାନେ ଘରକେ ଘର୍ ଯାଞ୍ଚ କରାଯିବା ଆଜ୍ଞା, ବୁଝଲେ କି ନି? ଯେନ୍ ମାନେ ସୁଭଦ୍ରା ଟଙ୍କା ନାଇଁ ପାଇବାର୍, ଘରକେ ଘର୍ ଆପଣମାନକେ ଯାଞ୍ଚ କରି ଆଇବେ ଇ ଆମର୍ ଅଙ୍ଗନବାଡ଼ି ଦିଦି ମାନେ। ଯାଞ୍ଚ କଲା ପରେ ସରକାରକେ ପଠାଯିବା ନୋଟିସଟା, ଯେନ୍ ଯେନ୍ ନାଇଁ ପାଇବାର୍ ସୁଭଦ୍ରା ଯୋଜନା, କାଏଁଥିର୍ ଲାଗି ନି ପାଇବାର୍, ଆରୁ ପାଇଛନ୍ କି ନି ପାଇବାର୍ ଯେ ସବୁ ଯାଞ୍ଚ କରବେ ଆର୍ ସରକାର ପାଖକେ ପଠାବେ। ସରକାର ପାଖକେ ପଠେଇ ସାରଲା ପରେ ଆପଣମାନେ ଯେତେଟା କିସ୍ତି ନି ପାଇବାର୍, ସବୁ କିସ୍ତି ପାରେକେ ପାଇବେ ଆଜ୍ଞା, ବୁଝଲେ କି ନି? ମନେ ରଖୁନ୍ ଆପଣମାନେ, ଆପଣମାନେ ଯଦି ବି ସୁଭଦ୍ରା ଯୋଜନା ନାଇଁ ପାଇବାର୍ ଆର୍ ଆପଣମାନେ ସୁଭଦ୍ରା ଯୋଜନା ପାଇମୁ କି ନି ପାଇବାର୍ ବଲୁଛନ୍, ସେମାନକେ ସବକେ ଘରକେ ଘର୍ ଯାଇକରି ଅଙ୍ଗନବାଡ଼ି ଦିଦି ମାନେ ଯାଞ୍ଚ କରବେ ଆର୍ ସବକେ ସୁଭଦ୍ରା ଟଙ୍କା ପାରେକେ ମିଲବା ଆଜ୍ଞା, ବୁଝଲେ କି ନି? ପାରେକେ ସବୁ ସୁଭଦ୍ରା ଯୋଜନା ଯେତେ କିସ୍ତି ଆପଣମାନେ ନାଇଁ ପାଇବାର୍, ସବୁ ପାରେକେ ପାଇବେ। ଆରୁ ଆପଣଙ୍କର ଆଧାର କାର୍ଡରେ ଆଧାର ଲିଙ୍କ୍, ସରି, ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କଟା ହେଇଥିବାର ଅଛେ, ଆର୍ ଆପଣଙ୍କର ସବୁ କିଛି KYC ଫେୱାଇସି ମାନେ ସବୁ ଓକେ ଥିବାର ଅଛେ ଆଜ୍ଞା, ବୁଝଲେ କି ନି? ଆର୍ ଆପଣଙ୍କର ଘରକେ ଘର୍ ଯିବେ ମହିଳା ଆମର୍ ଅଙ୍ଗନବାଡ଼ି ଦିଦି ମାନେ, ଆର୍ ଆପଣଙ୍କର ଘରକେ ଘର୍ ଯାଞ୍ଚ କରବେ, ଆପଣମାନେ ସୁଭଦ୍ରା ଟଙ୍କା ପାଇଛନ୍, ଯୋଗ୍ୟ ଅଛନ୍ କି ନି ନା ଯେ। ଆପଣମାନେ ଯଦି ବି ପ୍ରକୃତ ଯୋଗ୍ୟ ଥିବେ ସୁଭଦ୍ରା ଯୋଜନା ପାଇବାର୍ ଲାଗି, ବେଲେ ଆପଣମାନକେ ସୁଭଦ୍ରା ଯୋଜନା ଏକା ସାଙ୍ଗେ ସବୁ ମିଲବା ଆଜ୍ଞା, ବୁଝଲେ କି ନି? ଯେତେ ଆପଣମାନେ 1 ନମ୍ବର, 2 ନମ୍ବର କିସ୍ତି, 3 ନମ୍ବର କିସ୍ତିରେ ଆସିଛେ, 4 ନମ୍ବର କିସ୍ତି ବେଲକେ ଆପଣମାନେ ସବୁ ପାଇବେ। ଆଗକେ କାଣା ସରକାର ଅପଡେଟ୍ ଅଛେ, ସେଟା ଆମେ ଆମର୍ ଭିଡ଼ିଓ ମାନକେ ଜଣାମୁ। ଆପଣମାନେ ଆମର୍ ଚ୍ୟାନେଲ୍କେ ଆପଣମାନେ ନୂଆ ନୂଆ ଆସିଛନ୍ ବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନା ରଖିଥୁନ୍ ଆଜ୍ଞା, ବୁଝଲେ କି ନି? ଆଗକେ କାଣା ନୋଟିସଟା ଆସୁଛେ ସରକାର ତରଫରୁ, ସବୁ ଗୁଟେ ଗୁଟେ ବୁଝାମୁ। ଆପଣଙ୍କର ଘରକେ ଘର୍ ଯିବେ, ଯାଞ୍ଚ କରବେ, ଆପଣମାନେ ସୁଭଦ୍ରା ଟଙ୍କା ପାଇବେ କି ନି ପାନ୍, ଏଲିଜିବୁଲ୍ ଅଛନ୍ କି ନି, ସବୁ ଚେକ୍ କରବେ ଆଜ୍ଞା, ବୁଝଲେ କି ନି? ସବୁ ଚେକ୍ କରବେ ଆର୍ ଏକା ସାଙ୍ଗେ ଆପଣମାନକେ ସୁଭଦ୍ରା ଟଙ୍କା ଯେତେ ବି ନାଇଁ ପାଇବାର୍ କିସ୍ତି, ସେ କିସ୍ତି ମାନେ ଆପଣମାନକେ ସବୁ ଗୁଟେ ଗୁଟେ କରି କିସ୍ତି ଦେବେ, ସବୁ ସୁଭଦ୍ରା ଯୋଜନା ପାଇବେ ଆଜ୍ଞା, ବୁଝଲେ କି ନି? ଆପଣମାନେ ଯଦି ବି ନୂଆ ନୂଆ ଆମର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଧନ୍ୟବାଦ।